ହେ ସାଙ୍ଗମାନେ, ଚାଲ ଯିମା ସମଲେଇ ମନ୍ଦିର ବୁଲି। ହେ ସାଙ୍ଗମାନେ, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ନୂଆ ବ୍ଲଗରେ। ତ ଆଜି ହଉଛେ ଡିସେମ୍ବର 30 ଆଉ ଆଜି ହଉଛେ ମୋର ବର୍ଥଡେ। ଆମେ ବାହାରି ଯାଇଥିଲୁ ସମଲେଇ ମନ୍ଦିର ଦର୍ଶନ କରି। ତ ଚାଲ ଆଗକେ ଦେଖମା। ମୁଇଁ, ମୋର୍ ହଜବେଣ୍ଡ, ଆଉ ମୋର୍ ନିନି, ଆଉ ମୋର୍ ନନ୍ଦ ଗୁଟେ, ଏଟା ବାହାରି ଗଲୁ ଆମେ ସମସ୍ତେ ଯିବାର୍ କେ। ଦେଖ, ଗାଡ଼ିକେ ଶୋଷ କଲା କି ତାକେ ଟିକେ ପେଇ ଦେଲୁ ପାଏନ୍, ତାପରେ ବାହାରିଲୁ। ଇଟା ପହଞ୍ଚି ଗଲୁ ଅଧା ଦୂର, ଆଉ ବାଟେ ଗୁଟେ ମନ୍ଦିରଟେ ଥିଲା ଯେ ସେନୁ ଦର୍ଶନ କରବାର୍ ଲାଗି ପହେଲା ଅଟକିଲୁ। ଦେଖ, ସମସ୍ତେ ଗଲୁ ଭିତର, ଦର୍ଶନ କଲୁ। ତାପରେ ଦର୍ଶନ କରିକି ଫିର୍ ଆମେ ବାହାରି ଆସ୍ଲୁ। ତ ଚାଲ ଆଗକେ କଣ୍ଟିନ୍ୟୁ କର୍ମା। ଆଉ ସାଙ୍ଗମାନେ, ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି ତ ସବସ୍କ୍ରାଇବ୍ ଗୁଟେ, ଲାଇକ୍ ଗୁଟେ କରିଦେବେ। ତ ପଲେଇ ଆସ୍ଲୁ ଆମେ ଡାଇକ୍, ଡାଇକ୍‌ର ଭ୍ୟୁ ଦେଖ ସାଙ୍ଗ। ତ ଇଟା ପହଞ୍ଚି ଗଲୁ, ପହଞ୍ଚି ସାରିଲା ବାଦ୍ ପୂଜା ସାମାନ ଘିନଲୁ, ତାପରେ ଗଲୁ ଭିତର ଆଡ଼ଦି। ତ ପହେଲା ଗଲୁ ଇଟା ଦୀପ୍ ଜାଲି, ଦୀପ୍ ଜାଲଲୁ, ତାପରେ ଦୀପ୍ ଜାଲି ସାରିଲା ବାଦ୍ ଗଲୁ ଆମେ ଭିତର ଆଡ଼ଦି। ଦେଖ ସାଙ୍ଗମାନେ, କେତେ ଭିଡ଼ ହେଇଛନ୍ ଯେ। ଆଉ ଆଜି ଥିଲା ମଙ୍ଗଳବାର, ତ ମଙ୍ଗଳବାର ଦିନ ଦେଖ ମାଙ୍କର ଗୁଡ଼ି କେତେ ଭିଡ଼ ହେଇଛନ୍ ଯେ। ତ ଚାଲ ସାଙ୍ଗମାନେ, ପହେଲା ଧାଡ଼ି ଲମ୍ମା, ଧାଡ଼ି ଲମ୍ବି କରି ଯିମା ମାଙ୍କର ନିକେ ଦର୍ଶନ କରି। ସମଲେଇ ମନ୍ଦିର ଭ୍ୟୁ ଦେଖ ସାଙ୍ଗମାନେ, କେତେ ସୁନ୍ଦର ହେଇଛେ ଯେ। ତ ଇଟା ଦର୍ଶନ କଲୁଁ ଆଉ ବାହାରି ଗଲୁଁ ବାହାରିକି। ବାହାରି ସାରିଲା ବାଦ୍ ଭୋକ୍ କଲା କେ ଖାଇଦେଲୁଁ ଆମେ ଟିକେ ଦହିବରା। ଆଉ ଦହିବରା ଖାଇ ସାରିଲା କେ ଖାଇଦେଲୁଁ ଆମର୍ ଟୁକେଲ୍ ମାନଙ୍କର୍ ଫେଭରେଟ୍ ପାନିପୁରୀ। ତାପରେ ଖାଇ ସାରିଲା ବାଦ୍ ବାହାରି ଆସ୍ଲୁ ଆମେ ଆମର୍ ଘର୍ ଆଡ଼େ। ତ ବାଏ ବାଏ ସାଙ୍ଗମାନେ, ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗରେ। ଯଦି ମୋର୍ ଭିଡିଓ ଭଲ୍ ଲାଗଲା ସାଙ୍ଗମାନେ, ସବସ୍କ୍ରାଇବ୍ ଗୁଟେ, ଲାଇକ୍ ଗୁଟେ, କମେଣ୍ଟ ଗୁଟେ କରିଦେବ।